ଶାଢ଼ୀ, ଏଟାର ଦାମ କେତେ ଆସବା? 3350 ଟଙ୍କା। ମାତ୍ର 3350 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ଆପଣମାନେ ଯେନ୍ମାନେ ବି ନେବାର ଲାଗି ଚାହୁଁଛନ୍, ସାବିତ୍ରୀ ବ୍ରତ ଲାଗି ଦେଖୁନ୍, ଜବରଦସ୍ତ। ଆଞ୍ଚଲ ଆସିଗଲା। ତାର ଆଞ୍ଚଲ। ଏଟା ତାର ଏଟା ପୁରା ବଡି ଦେଖୁନ୍, ମାତ୍ର 3350 ଟଙ୍କାରେ ଦେଖୁନ୍, ଯେନ୍ମାନେ ବି ନେବାର ଲାଗି ଚାହୁଁଛନ୍। With blouse piece. ଏଟା ବ୍ଲାଉଜ ପିସ୍ ବି ଆଉଛେ? ବ୍ଲାଉଜ ପିସ୍ ବି ଆସବା। 3350 ଟଙ୍କା ଦେଖୁନ୍, ବ୍ଲାଉଜ ପିସ୍ ଥାଇ କରି କେତେ ବଢ଼ିଆ ଦେଖୁନ୍, ରାମା ଗ୍ରୀନ୍ ଦେଖୁଛନ୍, ମେହେର ଶାଢ଼ୀ। ରେଡ୍ ଆଉ ରୟାଲ ବ୍ଲୁ କଲେକ୍ସନ। ବ୍ଲାଉଜ ପିସ୍ ସାଙ୍ଗେ ବ୍ଲାଉଜ ପିସ୍ ସାଙ୍ଗେ ଆସବା ଦେଖୁନ୍, ଏଟା ଦେଖିଲେ ଆଞ୍ଚଲ। ଆଉ ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଟେରାକୋଟା ଡିଜାଇନରେ ଅଛେ, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। 3100 ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ ଦେଖୁନ୍, ମାତ୍ର 3100 ଟଙ୍କା। ଡିଜାଇନରେ ଆସବା। ଛଅ ଧଡ଼ିରେ ଅଛେ ଦେଖୁନ୍, ସପ୍ତା ଡିଜାଇନ, ଡବଲ ସପ୍ତା ଅଛେ ଦେଖୁନ୍, ବହୁତ ହି ସୁନ୍ଦର ଲାଗବା ଦେଖୁନ୍, କେତେ ବଢ଼ିଆ ଲାଇଟ୍ କଲରରେ ଅଛେ। ଏଟା ମୁହଁ ଅଛି। 6850। 6850 ଦେଖୁନ୍, ଛଅ ଧଡ଼ି ବାଲା ଦେଖୁନ୍, ଡବଲ ସପ୍ତା ଥିଲା। ତାରପରେ ଦେଖୁନ୍, କ୍ୱାଲିଟି ଦେଖୁନ୍, ଆପଣମାନେ ଜାନି ପକାବେ ସେଥିର୍ ଲାଗି ଦେଖୁନ୍, ଶୋରୁମ୍ କ୍ୱାଲିଟି ଶାଢ଼ୀ କେନ୍ତା କୁହାଯାଏସି ଦେଖୁନ୍, ଲେଭେଲ ଟିକେ ଦେଖୁନ୍ କେନ୍ତା ଦିଶେ, ପୁରା ଫିନିସିଂ ପୁରା ସଫା, ଟିକେ ବି ଇଆଡ଼େ ସିଆଡ଼େ କାହିଁ ନା ପାନ୍ କେନ୍ସି ଜାଗାନ। ଏ ଦେଖୁନ୍, ଏଟା ହେଲା ଆଞ୍ଚଲ। ଆର ଏଟା ତାର ବଡିରେ ଦେଖୁନ୍, ବହୁତ ହି ସୁନ୍ଦର ଲାଗବା, ବହୁତ ହି କ୍ୱାଲିଟି ଜବରଦସ୍ତ ଦିଶୁଛେ ଦେଖୁନ୍। 7200। ମାତ୍ର 7200 ଟଙ୍କା ଦେଖୁନ୍, ନୂଆ ଡିଜାଇନ ଦେଖୁନ୍। ବ୍ଲାକ୍ ଆଉ ରେଡ୍ କମ୍ବିନେସନରେ ଅଛେ, ପୁରା କଲସ କେନ୍ତା ବସା ହେଇଛେ ଦେଖୁନ୍, 10 ଇଞ୍ଚି ଧଡ଼ିରେ ଅଛେ। କାମରେ ପୁରା ଫିନିସିଂ ପାଇବେ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ, ଏଟା ତାର ବ୍ଲାଉଜ ପିସ୍। ଆଉ ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ବହୁତ ହି ଜବରଦସ୍ତ ଲାଗୁଛେ ଶାଢ଼ୀଟା। 7000 ଟଙ୍କା। ମାତ୍ର 7000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ, କେତେ ଆଞ୍ଚଲ ବି ଦେଖୁନ୍, ବହୁତ ହି ସୁନ୍ଦର ଡିଜାଇନଟେ ଅଛେ। ମାଛର ଅଛେ। ଆଉ ବଡି ଦେଖମା, ବଡିରେ ଦେଖମା, ମାଛ ଆଉ ଷ୍ଟାର ସପ୍ତାର କମ୍ବିନେସନ ଅଛେ। ଏନ୍ତା ଶାଢ଼ୀ ତ ପହଲା ଥର ଦେଖବାର୍ ଲାଗି ମିଲୁଛେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆଉ ମଝିରେ ବି ଦେଖୁନ୍, ମାଛ ଷ୍ଟାର ସପ୍ତା। ଆଉ ବହୁତ ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ଗୁଟେ ଜାଗାକେ ପହଞ୍ଚି ଗଲୁନ, ଯେନ୍ଟା କି ଆପଣମାନେ ଦେଖୁଥିବେ ବହୁତ ହି ଜଣାଶୁନା ତାଙ୍କର ଦୁକାନ ଏ। ହେଲେ ଆଜିକା ଦେଖମା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ଯେହେତୁ ସାବିତ୍ରୀ ସିଜନ ଚାଲିଛେ, ଆଉ ତାଙ୍କରନୁ ତ ଫ୍ୟାନ୍ସି ଶାଢ଼ୀ କେତେ ବଢ଼ିଆ ବଢ଼ିଆଟା ମିଲସି, ଯେନ୍ଟା କି ହେଲା ମେହେର ଶାଢ଼ୀ ସମ୍ବଲପୁର ଗୋଲବଜାରକେ ନିକେ ପହଞ୍ଚି ଗଲେନ। ତାଙ୍କରନୁ ତ ଫ୍ୟାନ୍ସି ଶାଢ଼ୀ ଯେନ୍ତା ଏକ ସେ କଲେକ୍ସନ ମିଲି ଆସି, ହେଲେ ତାଙ୍କରନୁ ସମ୍ବଲପୁରୀ ଶାଢ଼ୀ ବି ବହୁତ ହି ବଢ଼ିଆ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ମିଲସି, ସେଟା ମାନେ ଆମେ କେଭେ ନାଇଁ ଦେଖିତେ ଏଇ ଚ୍ୟାନେଲରେ। ତ କେନ୍ତା ସମ୍ବଲପୁରୀ ଶାଢ଼ୀ ମିଲୁଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ପ୍ରପର ଶୋରୁମନୁ, ଯେନ୍ଟା କି ଶୋରୁମ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ। ତାଙ୍କର୍ କଲେକ୍ସନ ଦେଖବାର ଆଗରୁ ଦେଖୁନ୍, ତାଙ୍କର୍ ଦୁକାନଟା ଆପଣଙ୍କୁ ଫେରକେ ଦେଖେଇ ଦଉଛେ। ତାଙ୍କର୍ ଦୁକାନ ବହୁତ ହି ଜଣାଶୁନା, ବହୁତ ହି ଫେମସ ଫ୍ୟାନ୍ସି ଶାଢ଼ୀ ଲାଗି। ହେଲେ ଦେଖୁନ୍, ସମ୍ବଲପୁରୀ ଶାଢ଼ୀ ଯେନ୍ କ୍ୱାଲିଟିରେ ମିଲସି, ପୁରା ଶୋରୁମ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଆପଣମାନେ ଆଜିକା ଏକ୍ସକ୍ଲୁସିଭ ଦେଖମା। ସମ୍ବଲପୁରୀ ଶାଢ଼ୀ ଦେଖୁନ୍, କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ଦେଖୁନ୍, କମ୍ ଦାମିକିଆ, ଦାମିକିଆ ସବୁ ପ୍ରକାର ଦେଖୁନ୍, ହାଇ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଦେଖୁନ୍ ଲଗେଇକି ରଖିଛନ୍। ଆଜିକା ଭିଡିଓରେ ସ୍ପେଶାଲ ଦେଖମା। ତ ଯାଉନ୍ ତାଙ୍କରନୁ ପଚରାମା। ତ ଦାଦା, ଫେରକେ ସ୍ୱାଗତ। ନମସ୍କାର ଆଜ୍ଞା। ଆପଣଙ୍କର ଦୁକାନର ଆଡ୍ରେସ ଆଉ ଦୁକାନର ନାଁ କହିଦଉନ୍। ଆମର ଦୁକାନର ନାଁ ହେଲା ମେହେର ଶାଢ଼ୀ। ଗୋଲବଜାର ମେନ୍ ମାର୍କେଟ ଉପରେ ଅଛେ। ସମ୍ବଲପୁର ଗୋଲବଜାର ମେନ୍ ମାର୍କେଟ ଉପରେ ହିଁ ଅଛେ। ମେହେର ଶାଢ଼ୀ ବେଲେ ସମସ୍ତେ ଜାନସନ୍। ପ୍ରାୟତଃ ଆମର ଫ୍ୟାନ୍ସି ଶାଢ଼ୀର ଭିଡିଓ ବନେଇ ଯାଏସି, ଏଥର ଫାର୍ଷ୍ଟ ଟାଇମ୍ ଆମେ ସମ୍ବଲପୁରୀ ଆପଣଙ୍କୁ ଦେଖାମୁ। ସମ୍ବଲପୁରୀ ଶାଢ଼ୀର ବି ବିଜନେସ ଅଲରେଡି ପ୍ରପର ବହୁତ ଦିନ ଅଛେ, ଲେକିନ ଫାର୍ଷ୍ଟ ଟାଇମ୍ ଆମର ଚ୍ୟାନେଲରେ ଦେଖା ହେବା। ତାଙ୍କର ଆଉ ବି ଆଗରୁ ଭିଡିଓ ମାନେ ଅଛେ, ସେଟା ମାନେ ଯଦି ଯେନ୍ ମାନେ ନାଇଁ ଦେଖି ଆପଣମାନେ ଦେଖି ବି ପକାବେ। ଆଉ ଆଜିକା ଏକ୍ସକ୍ଲୁସିଭ ତାଙ୍କରନୁ ଯେନ୍ ଶାଢ଼ୀ ମାନେ ମିଲସି, ଆପଣମାନେ ମାର୍କେଟ ସାରା ଖୁଜବେ, ହେନ୍ତା କ୍ୱାଲିଟିର ନା ପାନ୍, ହେ ଦାମରେ ନା ପାନ୍, ପୁରା the best quality, showroom quality Sambalpuri ଶାଢ଼ୀ ତାଙ୍କର ଦୁକାନରେ ଦେଖବାର୍ ଲାଗି ମିଲସି। ତ ଦାଦା, ଆଜି କେନ୍ କେନ୍ ରେଟ୍‌ରେ ଷ୍ଟାର୍ଟ କର୍ମା? ଆଜି କମ୍ ଦାମରୁ ବେଶୀ ଦାମ ତକ ଦେଖାମା। କମ୍ ଦାମରୁ ବେଶୀ ଦାମ ଯାକ ଦେଖମା। ହଁ। ସବୁ ପ୍ରକାର କଲେକ୍ସନ ଆଜିକା ଦେଖମା। ହଁ, 1700-1800ରୁ ଷ୍ଟାର୍ଟ କରିଦମା। ସାବିତ୍ରୀ ବ୍ରତ ସ୍ପେଶାଲ। ସାବିତ୍ରୀ ବ୍ରତ ସ୍ପେଶାଲ। ଏଇଟା ଦେଖୁନ୍, ଏଇଟା ଗୁଟେ ଏକ୍ସକ୍ଲୁସିଭ ଭିଡିଓ ହେ, ସାବିତ୍ରୀ ବ୍ରତ ସ୍ପେଶାଲ। ଖାସ ଖାସ କଲେକ୍ସନ, ଆଉ ବେଶୀ ଦିନ ତ ନାଇନ, ଆପଣମାନେ ଆସୁନ୍ ତାଙ୍କର ଦୁକାନ, ଅନଲାଇନ ବି ମଗେଇ ପାରବେ, କି ନା ତ ତାଙ୍କର ଦୁକାନକେ ଆସିକି ନେଇ ପାରବେ। ତାଙ୍କର ଦୁକାନକେ ଆନି ଆସିକି ନେବେ ବେଲେ ବହୁତ ସାରା ଭେରାଇଟି ଦେଖି ପାରବେ। ଆମେ ତ ଭିଡିଓରେ ଲିମିଟେଡ ଷ୍ଟକ୍ ଦେଖାମୁ, ଆଉ ତାଙ୍କର ଦୁକାନକେ ଆଇବେ ବେଲେ ଆଉ ବି ସେମ୍, ଯେନ୍ତା ଆମେ ଫ୍ୟାନ୍ସି ଶାଢ଼ୀ ଅନଲାଇନ ପଠଉଛୁ, ଅନଲାଇନ ପେମେଣ୍ଟ କରିଦେଲେ, ଆଡ୍ରେସ ପେମେଣ୍ଟ କରିଦେଲେ ଆମେ ଦେଇଦେମୁ ସେଟା। ସେ ସ୍ପିଡ ପୋଷ୍ଟ ମାଧ୍ୟମରେ ପଠେଇଦେମୁ ଆମେ। ଅନଲାଇନ ବି ପଠେଇ ଦିଆହେବା ସମ୍ବଲପୁରୀ ଶାଢ଼ୀ, ଯେନ୍ଟା ଆପଣମାନେ ପସନ୍ଦ କରବେ ଅନଲାଇନ ବି ପଠେଇ ଦିଆହେବା। ତ ଯାଉ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା। ସିଓର। ଆରମ୍ଭ କର୍ମା। ତ ପହଲା ଦାଦା କେନ୍ ଦେଖମା? କମ୍ ଦାମରୁ ଦେଖମା। କମ୍ ଦାମରୁ ହିଁ ଷ୍ଟାର୍ଟ କର୍ମା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍। ଏଇଟା କମ୍ ଦାମରେ କେତେ ବଢ଼ିଆ ସୁନ୍ଦର ଦିଶୁଛି ଦେଖୁନ୍। ବଢ଼ିଆ ଆସିଗଲା। ଏଇଟା ଆଞ୍ଚଲ ଦେଖୁନ୍। ଏଇଟା ତାର ଆଞ୍ଚଲ ସାଇଡଟା ଦେଖୁନ୍। କେତେ ସୁନ୍ଦର ଅଛି। ବହୁତ ହି ସୁନ୍ଦର ଲାଗୁଛି। ଏଟାର ଦାମ 1800 ଟଙ୍କା ଆସୁଛି। ମାତ୍ର? ମାତ୍ର 1800। 1800 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ଶାଢ଼ୀ ଦେଖୁନ୍, ତାଙ୍କର ଦୁକାନ ଦେଖୁନ୍, ପହଲା ଶାଢ଼ୀ ନୁ ହିଁ ଦେଖୁନ୍ ଧମାକେଦାର କଲେକ୍ସନ ଦେଖୁନ୍। ଏଇଟା ତାର କଲର ଅପସନ ମାନେ ଏଇଟା, ଏଟାର କଲର ଏଇଟା ଅଛି। ଏଟାର କଲର ଏଇଟା, ଏଟାର ଡିଜାଇନ ବି ଦେଖୁନ୍ ଟିକେ ଅଲଗାଟା ଆସିଗଲା ନା। ଏଇଟା ଗୁଟେ ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛି ଦେଖୁନ୍। ଏଇଟା ଆଞ୍ଚଲ ପଲେଇ ଆଇଲା। ଏଇଟା ତାର ଦେହେ ପଲେଇ ଆଇଲା। ଏଇଟା ତାର ବଡି ସାଇଡଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଏଟାର ଦାମ କେତେ ଆସବା? 1800। ଏଇଟା ବି ଦେଖୁନ୍, 1800 ଟଙ୍କାରେ ମାତ୍ର ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଆପଣମାନେ ଦେଖବାର୍ ଲାଗି ପାଇବେ। ତାରପର ଦେଖୁନ୍ ଏଇଟା। ଏଇଟା ଆଞ୍ଚଲ ଆସିଗଲା। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଏଇଟା ତାର ଦେହେ ଆସିଗଲା। ଏଇଟା ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ, ବହୁତ ହି କ୍ୱାଲିଟି ଲାଗୁଛେ ଦେଖୁନ୍। ତାରପର ଦେଖମା। ଏଟାର ଦାମ ବି 1800। ଏଇଟା ବି ଦେଖୁନ୍, 1800 ଟଙ୍କା। ଯେନ୍ଟା ନେବେ 1800। ଆପଣ ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ନମ୍ବର ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବି ମଗେଇ ପାରବେ। ଆଉ ଯେନ୍ମାନେ ବି ତାଙ୍କର ପ୍ରପର ଶୋରୁମକେ ଆସିକି ନେବାର ଲାଗି ଚାହୁଁଛନ୍, ତାଙ୍କର ଶୋରୁମ ପୁରା ପ୍ରାଇମ ଲୋକେସନ ଅଛେ ସମ୍ବଲପୁର ଗୋଲବଜାର ବେଲେ ସମସ୍ତେ ଜାନସନ୍। ହେ ଗୋଲବଜାର ଦୁର୍ଗା ମନ୍ଦିର ରହି ପାଖେ ହିଁ ଅଛେ ତାଙ୍କର ଦୁକାନ। ଯେନ୍ ମାନେ ବି ରାସ୍ତା ଜାନି ନା ପାରଲେ, ତାଙ୍କର ନମ୍ବର ଯେନ୍ ଦିଆହେଇଛେ ଡିସପ୍ଲେ ଉପରେ, ସେ ନମ୍ବରକେ କଲ୍ କରବେ ବେଲେ ଆପଣମାନଙ୍କୁ ଯେ ରିସିଭ୍ କରିକି ଆନବେ କି ନା ତ ଆପଣଙ୍କୁ ଡାଇରେକ୍ସନ ଦେଇଦେବେ, କେନ୍ ବାଟୁ ଆସବେ, କେନ୍ତେ ଆସବେ ଯେ ସୁବିଧା ହେବା ଆପଣଙ୍କୁ ଆସବାର ଲାଗି। ପ୍ରପର ଗୋଲ ବଜାରନୁ ଦେଖୁଛନ୍, ପୁରା ଶୋରୁମନୁ ଦେଖୁନ୍, ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ସାବିତ୍ରୀ ବ୍ରତ ସ୍ପେଶାଲ। ଇଟାର ଦାମ ବି 1800? ଇଟାର ଦାମ ବି 1800। 1800 ଟଙ୍କା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ, ମାତ୍ର 1800 ଟଙ୍କା। ତାରପରେ ଦେଖମା। ଏଇଟା ଗୁଟେ ଦେଖୁନ୍। ଏଇଟା ବି ଦେଖୁନ୍, ବହୁତ ହି ବଢ଼ିଆ ଦିଶୁଛେ ଦେଖୁନ୍, ଇଂଲିଶ କଲର ଉପରେ ଅଛେ ଦେଖୁନ୍। ଏଇଟା ହେଲା ତାର ଆଁଚଲ, ଆର ତାର ବଡି ଦେଖୁନ୍, କେତେ ବଢ଼ିଆ କାମ ହେଇଛେ। ଏଟାର ବି ଦାମ 1800 ନାଇଁ? ଏଟାର ଦାମ ବି 1800। ଦେଖୁନ୍, ମାତ୍ର 1800 ଟଙ୍କା ଦେଖୁନ୍, କେତେ ବଢ଼ିଆ ସୁନ୍ଦର କ୍ୱାଲିଟି ଦିଶୁଛେ ଦେଖୁନ୍ ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା, ଏଇଟା ଗୁଟେ ଅରେଞ୍ଜ କଲର ଉପରେ ଅଛେ। ଏଇଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଏଇଟା ଦେଖୁନ୍ ଆଁଚଲ, ଆର ତାର ବଡି ସାଇଡଟା ଦେଖୁନ୍, ବହୁତ ହି ସୁନ୍ଦର ଆର ବହୁତ ହି ଜବରଦସ୍ତ ଦିଶୁଛେ। ଏଟାର ଦାମ କାଣା ଆସବା? 1700। ମାତ୍ର 1700 ଟଙ୍କା ଦେଖୁନ୍, ବହୁତ ହି କ୍ୱାଲିଟି, ବହୁତ ହି ଜବରଦସ୍ତ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଦେଖୁନ୍, 1700 ଟଙ୍କା ଏଇଟା। ତାରପରେ ଦେଖୁନ୍, ଏଇଟା ବି ଦେଖୁନ୍, କେତେ ବଢ଼ିଆ କାମ ହେଇଛେ ଦେଖୁନ୍, ୟେଲୋ ଆଉ ଇ କଲରରେ କମ୍ବିନେସନ ଅଛେ ଦେଖୁନ୍। Maroon combination. Maroon combination ଅଛେ, ବହୁତ ହି ସୁନ୍ଦର ଦିଶୁଛେ ଏଇଟା ବି। ଏଇଟା ନୂଆ ନୂଆ କଲେକ୍ସନ ଦେଖୁନ୍, ଶୋରୁମ କ୍ୱାଲିଟି କଲେକ୍ସନ ଦେଖୁନ୍, ଆପଣମାନେ ପାଇବେ। ଏଇଟା 1850। 1850 ଟଙ୍କା ଦେଖୁନ୍, ରେଟ୍ ଦେଖୁନ୍, ବହୁତ ହି ଜବରଦସ୍ତ ଅଛେ, ବହୁତ ହି ଶସ୍ତା ଅଛେ। ଯେନ୍ ମାନେ ନେବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ନମ୍ବରରେ ପଠାଉନ୍। ତାରପରେ ଦେଖମା ଟିକେ ଦେଖୁନ୍, ଧଡ଼ି ବାଲା କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଁଚଲରେ ଅଛେ ଦେଖୁନ୍, କେତେ ସୁନ୍ଦର ଦିଶୁଛେ, ଟେରାକୋଟା ଡିଜାଇନ ଅଛେ, ବହୁତ ହି ସୁନ୍ଦର ଦିଶୁଛେ ଶାଢ଼ୀଟା। ଏଟାର ଦାମ କାଣା ଆସବା? 3350 ଟଙ୍କା। ମାତ୍ର 3350 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ଆପଣମାନେ ଯେନ୍ ମାନେ ବି ନେବାର ଲାଗି ଚାହୁଁଛନ୍, ସାବିତ୍ରୀ ବ୍ରତ ଲାଗି ଦେଖୁନ୍, ଜବରଦସ୍ତ। ଆଁଚଲ ଆସିଗଲା। ତାର ଆଁଚଲ। ଏଇଟା ତାର ଏଇଟା ତାର ପୁରା ବଡି ଦେଖୁନ୍, ମାତ୍ର 3350 ଟଙ୍କାରେ ଦେଖୁନ୍, ଯେନ୍ ମାନେ ବି ନେବାର ଲାଗି ଚାହୁଁଛନ୍। With blouse piece. ଏଇଟା ବ୍ଲାଉଜ ପିସ୍ ବି ଆଉଛେ? ବ୍ଲାଉଜ ପିସ୍ ବି ଆସବା। 3350 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ଥାଇ କରି କେତେ ବଢ଼ିଆ ଦେଖୁନ୍, ରାମା ଗ୍ରୀନ ଆର ବ୍ଲୁ ଧଡ଼ିରେ କମ୍ବିନେସନ ଅଛେ, ବହୁତ ହି ସୁନ୍ଦର ଲାଗୁଛେ। ଏଇଟା ଗୋଟେ। ତାରପରେ ଦେଖମା ଲାଇଟ୍ କଲର, ଏଇଟା ବି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଦେଖୁନ୍ ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଆସିଗଲା। ମେହେର ଶାଢ଼ୀ ନୁ ଆପଣମାନେ ଦେଖୁଛନ୍, ସମ୍ବଲପୁର ଗୋଲ ବଜାର, ବହୁତ ହି ଫେମସ ସମ୍ବଲପୁରୀ ଶାଢ଼ୀ ଦୁକାନ, ଆର ବହୁତ ହି ଫେମସ ତାକର ଦୁକାନ ଫ୍ୟାନ୍ସି ଶାଢ଼ୀ ଲାଗି। ଏଠି ବି ବ୍ଲାଉଜ ପିସ୍ ଆସବା ଦେଖୁନ୍। 4050। 4050 ଟଙ୍କାରେ ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ। ଯେନ୍ ମାନେ ବି ନେବାର ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍, 4050 ଟଙ୍କାରେ। ତାରପରେ ଦେଖମା ରାମା ଗ୍ରୀନ କଲରରେ ଅଛେ, ବ୍ଲୁ ଧଡ଼ି ଆଁଚଲ। ଏଇଟା ବିନା ବ୍ଲାଉଜ ପିସ୍‌ରେ ଆସବା। ଏଇଟା ବିନା ବ୍ଲାଉଜ ପିସ୍। ବଡି ଆସିଗଲା। ଏଟାର ଆଁଚଲ ଦେଖିଦେ। ଦେଖୁନ୍। ଏଟାର ଆଁଚଲ ଦେଖୁନ୍, ବହୁତ ହି ସୁନ୍ଦର। ସୁନ୍ଦର ୱାର୍କରେ ଅଛେ। 3600। 3600 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। କେତେ ସୁନ୍ଦର କଲେକ୍ସନ, ଆପଣମାନେ ଏଟା ଆସିକି ତାଙ୍କର ଦୁକାନରୁ ବି ନେଇ ପାରବେ। ଦୁକାନେ ବି ବହୁତ ସାରା କଲେକ୍ସନ ଆଭେଲେବଲ ଅଛେ। ଆପଣମାନେ ଯେନ୍ଟା ପସନ୍ଦ ଲାଗୁଛେ, ସ୍କ୍ରିନଶଟ ଧରିକି ଆସୁନ୍, ଦୁକାନରୁ ବି ନେଇ ପାରବେ କି ନା ତ ଅନଲାଇନ ବି ମଗେଇ ପାରବେ। ଆପଣ ଦେଖୁଛନ୍ ମେହେର ଶାଢ଼ୀ। ରେଡ୍ ଆଉ royal blue collection. Blouse piece ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ ଆସବା। ଦେଖୁନ୍, ଏଟା ଦେଖିଲେ ଆଁଚଲ। ଆର ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଟେରାକୋଟା ଡିଜାଇନରେ ଅଛେ, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଆପଣମାନେ ନେଇ ପାରବେ। 3100, ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ ଦେଖୁନ୍, ମାତ୍ର 3100 ଟଙ୍କା। ତାରପରେ ଦେଖମା। ଏଟା ଗୋଟେ ଡିଜାଇନ ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ। ହାତୀ ଡିଜାଇନ ହେଇଛେ। ହାତୀ ଡିଜାଇନ ହେଇକି ଦେଖୁନ୍, କେତେ ସଫା କାମ ଦେଖୁନ୍। ସେଥିଲାଗି ତ କହେସି ଦେଖୁନ୍, ପ୍ରପର ଶୋରୁମରୁ ଦେଖୁନ୍, ଶୋରୁମ କ୍ୱାଲିଟି ଶାଢ଼ୀ ଦେଖୁନ୍। ଏଟା ହେଲା ଆଁଚଲ। ଛୋଟ ଛୋଟ କାମ ବଡିରେ ଦେଇଛେ, ହାତୀର। କମ୍ ଦାମିକିଆ ଶାଢ଼ୀ ହେଲେ ବି ଦେଖୁନ୍, କ୍ୱାଲିଟିରେ ନମ୍ବର 1 କ୍ୱାଲିଟି। ଇନ ବି ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ବି ଆସିବ ଦେଖୁନ୍। ଆଉ ଯଦି ବି ଆପଣଙ୍କୁ କେନ୍ସି ପ୍ରକାର ଡାଉଟ୍ ରହେଲା, ତାଙ୍କର ନମ୍ବରକେ କଲ୍ କରବେ, ଆପଣଙ୍କୁ ପୁରା ଡିଟେଲ ଦିଆଯିବା, ଡିଟେଲରେ ପୁରା ବତେଇ ଦିଆହେବା। ଦେଖୁନ୍, କେତେ ଫିନିସିଂ ଥାଇକି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍। 3950। 3950 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଗୋଟେ ନୂଆ ଡିଜାଇନ ଆସିছে ଦେଖୁନ୍। ଏଟା ବି ଗୋଟେ ଦେଖୁନ୍, ପାଟ ଧଡ଼ିରେ ଅଛେ, ଏଟା ବି ବହୁତ ଫେମସ ଡିଜାଇନ, ବହୁତ ହି ଜବରଦସ୍ତ କ୍ୱାଲିଟିର ଶାଢ଼ୀ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଁଚଲ ଆସିଗଲା। ଆର ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ପାଟ ଧଡ଼ିରେ ଅଛେ, ବହୁତ ହି କ୍ୱାଲିଟି ଲାଗୁଛେ କଲେକ୍ସନଟା। କେତେ ସେଟା? ଏଟାର ଦାମ କାଣା ଆସବା? 4000 ଟଙ୍କା। 4000 ଟଙ୍କା ଦେଖୁନ୍, ରେଟ୍ ଶୁନ୍, ବ୍ଲାଉଜ ପିସ୍ ସାଙ୍ଗେ ମାତ୍ର 4000। ତାରପରେ ଦେଖମା ଲକ୍ଷ୍ମୀପାଦ ଶାଢ଼ୀ, ଏଟା ବି ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଁଚଲରେ ଅଛେ, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍ କଲେକ୍ସନଟା। ଏଟା ଗୋଟେ ଦେଖୁନ୍। ଏଟା ଦେଖେ ଆସିଗଲା। ଏଟା ଦେଖୁନ୍, ଆପଣଙ୍କର ଲକ୍ଷ୍ମୀପାଦ। ସାବିତ୍ରୀ ବ୍ରତ ସ୍ପେଶାଲ ଦେଖୁନ୍, ସାବିତ୍ରୀ ବ୍ରତର ସ୍ପେଶାଲ କଲେକ୍ସନ ଦେଖା ହଉଛେ, ଲକ୍ଷ୍ମୀପାଦ ଡିଜାଇନ। ଏଟାର ଦାମ କାଣା ଆସବା? 3250 ଟଙ୍କା। 3250 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। 3250 ଟଙ୍କାରେ ଯେନ୍ ମାନେ ବି ନେବାର ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍, କି ନା ତ ତାଙ୍କର ଦୁକାନକେ ବି ଆସିକି ନେଇ ପାରବେ। ତାଙ୍କର ଦୁକାନର ଆଡ୍ରେସ ହେଲା ସମ୍ବଲପୁର ଗୋଲ ବଜାର, ଗୋଲ ବଜାରରେ ମେହେର ଶାଢ଼ୀ ବୋଲି ଦୁକାନ ଅଛେ। ଆର ସେଟା ଗ୍ରେ ଆଉ ରୟାଲ ବ୍ଲୁ ଆଉ ରେଡ୍ କମ୍ବିନେସନ ଅଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। 4350। ଆର ତାର ବଡି ଦେଖୁନ୍, କଲର କମ୍ବିନେସନ ଦେଖୁନ୍, କେତେ ବଢ଼ିଆ, କେତେ ସୁନ୍ଦର ଦିଶୁଛେ ଦେଖୁନ୍, କେତେ ଫିନିସିଂ ଦେଖୁନ୍ ଶାଢ଼ୀର। ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ। ଏଟାର ଦାମ କାଣା ଆସବା? 4300। 4300 ଟଙ୍କାରେ ଦେଖୁନ୍, ଯେନ୍ ମାନେ ବି ନେବାର ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା ବଟରଫ୍ଲାଏ ଡିଜାଇନର ଦେଖୁନ୍, କ୍ୱାଲିଟି ଟିକେ ଦେଖୁନ୍। ଏଟା ବିନା ବ୍ଲାଉଜ ପିସ୍ ସାଙ୍ଗେ ଆସବା। ବ୍ଲାଉଜ ପିସ୍ ନା ଆସେ। କେତେ? ବଟରଫ୍ଲାଏ ଡିଜାଇନ ଆସବା ଦେଖୁନ୍, ଧଡ଼ି ବି ଦେଖୁନ୍ କେତେ ଫିନିସିଂ ଅଛେ। ଏଟା 3000 ଟଙ୍କା ଆସବା। 3000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ, ବହୁତ ହି ଜବରଦସ୍ତ କ୍ୱାଲିଟିର। 3000 ଟଙ୍କାରେ ଦେଖୁନ୍, ବଟରଫ୍ଲାଏ ଡିଜାଇନର ଆପଣମାନେ ଦେଖୁଛନ୍। ମେହେର ଶାଢ଼ୀ, ସମ୍ବଲପୁର ଗୋଲ ବଜାରରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଏଟା ଦେହି ତାଙ୍କର ତ ଜାନିଥିବେ ଫ୍ୟାନ୍ସି ଶାଢ଼ୀର ଦୁକାନ କେତେ ଫେମସ୍। ଏକ ସେ ଏକ ଭେରାଇଟି ଫ୍ୟାନ୍ସି ଶାଢ଼ୀ ଯେନ୍ତା ମିଲସି, ତାର ଅଧିକା ଭେରାଇଟିର ସମ୍ବଲପୁରୀ ଶାଢ଼ୀ ମିଲି ଯାସି ଦେଖୁନ୍। ହଁ, ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ, ଏଟା ତାର ବଡି ଦେଖୁନ୍, କେତେ ମଲ୍ଟି କଲରରେ ଅଛେ, 3000 ଟଙ୍କା। 3000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ତାରପର ଦେଖମା, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖୁନ୍। ସାବିତ୍ରୀ ବ୍ରତ ଲାଗି ସ୍ପେଶାଲ ଏଟା, ଆପଣଙ୍କର ଲାଗି ସ୍ପେଶାଲ ଭିଡିଓଟା ଆସୁଛେ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଆସିଗଲା। ଏଟା ମଲ୍ଟି କଲର ପାଇବେ। ମଲ୍ଟି କଲରରେ ଆସିଯିବା ଏଟା। ଆର ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ, ବହୁତ ହି ଜବରଦସ୍ତ ଲାଗୁଛେ। 3000 ଟଙ୍କା। ଏଟା ବି ଦେଖୁନ୍, ମାତ୍ର 3000 ଟଙ୍କାରେ। ତାରପରେ କେନ୍ କଲେକ୍ସନ ଦେଖମା? ଇହାଁ ଦେଖମା କିଛିଟା ଡବଲ ବର୍ଡର। ଏଟା ଦେଖୁନ୍, କେତେ ବଢ଼ିଆ ଡବଲ ବର୍ଡର ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଏଟା ହେଲା ଆଞ୍ଚଲ, ମାଛ ଧଡ଼ିରେ ଅଛେ। ଆର ବଡି ଦେଖୁନ୍, ମୟୂର ଡିଜାଇନ ଅଛେ, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟି ବାଲା କଲେକ୍ସନ। ଏଟାର ଦାମ କାଣା ଆସବା? 6000 ଟଙ୍କା। ମାତ୍ର 6000 ଟଙ୍କା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ। ଯଦି ବ୍ଲାଉଜ ପିସ୍ ବି ଆସବା ଦେଖୁନ୍, ଆପଣମାନେ ଯେନ୍ମାନେ ବି ନେବାର୍ ଲାଗି ଚାହୁଁଛନ୍, ଦେଖୁନ୍, ମୟୂର ଡିଜାଇନ ଅଛେ। ଏଟା ସପ୍ତା ଡିଜାଇନରେ ଆସବା। ଛଅ ଧଡ଼ିରେ ଅଛେ ଦେଖୁନ୍, ସପ୍ତା ଡିଜାଇନ, ଡବଲ ସପ୍ତା ଅଛେ ଦେଖୁନ୍, ବହୁତ ହି ସୁନ୍ଦର ଲାଗବା ଦେଖୁନ୍, କେତେ ବଢ଼ିଆ ଲାଇଟ୍ କଲରରେ ଅଛେ। ଏଟା ମୁହଁ ଆସବା। କେତେ ବଢ଼ିଆ। 6850। 6850ରେ ଦେଖୁନ୍, ଛଅ ଧଡ଼ି ବାଲା ଦେଖୁନ୍, ଡବଲ ସପ୍ତା ଥିଲା ଶାଢ଼ୀ ଦେଖୁନ୍, କେତେ ଶସ୍ତାରେ ମିଲୁଛେ ଦେଖୁନ୍, ଶୋରୁମ୍ ନୁ ବି ଦେଖୁନ୍, କେତେ ଶସ୍ତା ଦାମରେ ଆପଣମାନେ ପାଇଯିବେ। ସମ୍ବଲପୁର ଗୋଲ ବଜାର ଦେଖୁନ୍, ବହୁତ ହି ବଢ଼ିଆ କଲେକ୍ସନ ଲାଗଲା। ତାରପରେ ଦେଖୁନ୍, ଏଟା ଗୁଟେ ଡବଲ ଧଡ଼ି। ଏଟା ବି ମାଛ ଧଡ଼ି। ମାଛ ଧଡ଼ି ମଲ୍ଟି କଲରରେ ଅଛେ। ଏଟା ଆଞ୍ଚଲ ଆସିଗଲା। ଦେଖୁନ୍, ଆଞ୍ଚଲ ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, କଲର ମାନେ ଦେଖୁନ୍, କେତେ ବ୍ରାଇଟନେସ୍ ଆଉଛେ, କେତେ ସୁନ୍ଦର ଦିଶୁଛେ ଶାଢ଼ୀ ମାନେ। ଦେଖୁନ୍, ପୁରା ଫିନିସିଂ ବାଲା, ନମ୍ବର 1 କ୍ୱାଲିଟି ବାଲା ଡବଲ ଧଡ଼ି। ତାର ଦାମ 120 ନମ୍ବର ସୂତାରେ ଅଛେ, 6600। 6600 ଟଙ୍କା ଦେଖୁନ୍, ପୁରା ଫାଇନ୍ କ୍ୱାଲିଟି 120 ନମ୍ବର ସୂତାର ଦେଖୁନ୍, ଆପଣ ଡବଲ ଧଡ଼ି ନଉଛନ୍। ତାରପରେ ଦେଖମା ସାବିତ୍ରୀ ବ୍ରତ ସ୍ପେଶାଲ ଦେଖୁନ୍, ସାବିତ୍ରୀ। ଏଟା ବି ଛଅ ଧଡ଼ି ଉପରେ ଆସେ। ଛଅ ଧଡ଼ି ବାଲା ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ, ଏଇଟା ମାନେ ବହୁତ ଡିମାଣ୍ଡ ଅଛି। ଏଟା ଆଞ୍ଚଲ ଦେଖୁନ୍। ଏଟା ତାର ଆଞ୍ଚଲ। ଏଟା 7000 ଟଙ୍କା। 7000 ଟଙ୍କା ଦେଖୁନ୍, ଯେନ୍ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍, ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା। ତାରପରେ ଦେଖମା। ରାମା ଗ୍ରୀନରେ ବ୍ଲୁ କମ୍ବିନେସନ ଆସବା। ରାମା ଗ୍ରୀନରେ ବ୍ଲୁ କମ୍ବିନେସନ ସପ୍ତାରେ ଆସବା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଆଞ୍ଚଲ ଦେଖୁନ୍। ଏଟା ତାର ଆଞ୍ଚଲ। ଆର ତାର ବଡି ଦେଖୁନ୍। 8700। କେତେ କହିଲେ? 8700। 8700 ଟଙ୍କାରେ ଦେଖୁନ୍, ଯେନ୍ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ। ତାରପରେ ଦେଖୁନ୍, କ୍ୱାଲିଟି ଦେଖୁନ୍, ଆପଣମାନେ ଜାନି ପକାବେ ସେଥିର୍ ବେଲେ ଦେଖୁନ୍, ଶୋରୁମ୍ କ୍ୱାଲିଟି ଶାଢ଼ୀ କେନ୍ତା ଲାଗି କୁହାଯାଏସି। ଦେଖୁନ୍, ଲେଭେଲ ଟିକେ ଦେଖୁନ୍ କେନ୍ତା ଦିଶୁଛେ, ପୁରା ଫିନିସିଂ ଆର ପୁରା ସଫା, ଟିକେ ବି ଇଆଡ଼୍ ସିଆଡ଼୍ କାହିଁ ନା ପାନ୍ କେନ୍ସି ଜାଗାନୁ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆର ଏଟା ତାର ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଲାଗବା, ବହୁତ ହି କ୍ୱାଲିଟି ଜବରଦସ୍ତ ଦିଶୁଛେ ଦେଖୁନ୍। 7200। ମାତ୍ର 7200 ଟଙ୍କା ଦେଖୁନ୍, ଏଡ଼କି କ୍ୱାଲିଟିର, ଏଡ଼କି ହାଇ କ୍ୱାଲିଟି ଡେଫିନେସନର ଶାଢ଼ୀ ବି ଆପଣଙ୍କୁ ମିଲିଯାଇଛି 7200 ଟଙ୍କାରେ। ଦେଖୁନ୍, ଆପଣ ଖାଲି ୱେଟ୍ କରିଥାଉନ୍, ନେକ୍ସଟ ଏକ ଡିଜାଇନ ଦେଖା ହେବା, ସାବିତ୍ରୀ ବ୍ରତ ସ୍ପେଶାଲ, ଖାସ୍ ଖାସ୍ କଲେକ୍ସନ। ତାରପରେ ଦେଖମା, ଡବଲ ସପ୍ତା ଅଛେ ଦେଖୁନ୍, ହାଫ୍ ହାଫ୍ କଲରରେ ଅଛେ, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍। ଇ ଶାଢ଼ୀଟା ବି ପୁରା ନୂଆ ଡିଜାଇନ, ଯେନ୍ ଯେନ୍ଟା ଦେଖା ସବୁ ପ୍ରାୟ ନୂଆ ଡିଜାଇନ ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ଏଟା ବ୍ଲାଉଜ ପିସ୍ ସାଙ୍ଗେ। ଏଟା ତାର ବ୍ଲାଉଜ ପିସ୍ ସାଙ୍ଗେ ହେବା। ଏଇ ବଡ଼ ବଡ଼ ଶାଢ଼ୀ ମାନକୁ ପ୍ରାୟ ବ୍ଲାଉଜ ପିସ୍ ଆସବା, ପଚରା ବି ନା ପଡ଼େ। ଆର ଯଦି ବି ଯେନ୍ ଶାଢ଼ୀ ଆପଣମାନେ ବୁକିଂ କରବାର ଲାଗି ଚାହୁଁଛନ୍, ପୁରା ଡିଟେଲରେ ପଚରି ଦେବେ, ଆପଣଙ୍କୁ ଡିଟେଲରେ କହି ଦିଆବା, ଆପଣଙ୍କୁ ସାଙ୍ଗେ ସାଙ୍ଗେ ରିପ୍ଲାଏ ମିଲବା। ଏଟାର ଦାମ କାଣା ଆସବା? 7500। 7500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍, ବହୁତ ହି ବଢ଼ିଆ ଛଅ ଧଡ଼ି ଉପରେ ଅଛେ ଦେଖୁନ୍, ଆଠ ଧଡ଼ିରେ ଅଛେ ଏଟା ଦେଖୁନ୍। ଆଠ ଧଡ଼ି ଡିଜାଇନ ଅଛେ, କଲର୍ସ ଅଛେ, ହାତୀ ବି ଅଛେ, ସବୁ ଅଛେ ଇନୁ। ପୁରା ସବୁ ହିଁ ଅଛେ ଶାଢ଼ୀ କଲେକ୍ସନରେ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆର ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। 7550। 7550 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ ହାଇ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ। ଦେଖୁନ୍, କ୍ୱାଲିଟି ଦେଖୁନ୍ ଆର ଲେଭେଲ ଦେଖୁନ୍, ଏନ୍ତା ଏନ୍ତା କ୍ୱାଲିଟିର ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ମାନେ ବି ମିଲୁଛେ। ଆପଣ ଆମର ସମ୍ବଲପୁର ମେହେର ଶାଢ଼ୀ, ସମ୍ବଲପୁର ଗୋଲ ବଜାରରେ ଦେଖୁନ୍, ଆପଣମାନେ ଆସିକି ତାଙ୍କର ଦୁକାନ ନେଇ ପାରବେ। ଏଟା ବୋଇତ ଡିଜାଇନ ଆସବା। ଅନଲାଇନ ବି ମଗେଇ ପାରବେ। ଦେଖୁନ୍, ବୋଇତ ଡିଜାଇନର ଦେଖୁନ୍, 10 ଇଞ୍ଚି ଧଡ଼ିରେ ଅଛେ। ଏଠି ଦେଖୁନ୍, ଏଟା ହେଲା ଆଞ୍ଚଲ, ଏଠି ତାର ମ୍ୟାଚିଂ ବ୍ଲାଉଜ ପିସ୍ ଅଛେ, ତାର ବଡିଟା ଦେଖମା। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ବହୁତ 7700। 7700 ଟଙ୍କା ଦେଖୁନ୍, ଯେନ୍ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍, 7700 ଟଙ୍କାରେ। ତାରପରେ ଦେଖମା। ହଁ, 9600 ଅଛେ। ଏଟା ଦେଖୁନ୍, ସପ୍ତାର ଡିଜାଇନ। ଟ୍ରିପଲ ସପ୍ତାରେ ଅଛେ। ବ୍ଲାଉଜରେ ୱାର୍କ ଆସବା। ଏଟା ବ୍ଲାଉଜ ପିସ୍ ୱାର୍କରେ ଆସବା। ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଥିଲା ଶାଢ଼ୀ ଦେଖୁନ୍, ଟ୍ରିପଲ ସପ୍ତାରେ ଅଛେ। କେନ୍ତିରେ? ଆର ତାରପରେ ଦେଖମା, ବହୁତ ହି କ୍ୱାଲିଟି ଦିଶୁଛେ ଦେଖୁନ୍, ଶାଢ଼ୀ ପୁରା ଚମକୁଚି ଶାଢ଼ୀ। 9600। 9600 ଟଙ୍କା। ଦେଖୁନ୍, ପୁରା ହାଇ କ୍ୱାଲିଟିର ଶାଢ଼ୀ ଦେଖୁନ୍, ପିନ୍ଧିଥିବେ ବେଲେ ପଚରଉଥିବେ ସାବିତ୍ରୀ ବ୍ରତ କେନୁ ଆନଲୁ ବୋଲି। ଦେଖୁନ୍, ହେନ୍ତା ଲେଭେଲର ଶାଢ଼ୀ ମାନେ ଦେଖୁନ୍। ତାରପରେ ଦେଖୁନ୍, ଇଟା ବି ଗୁଟେ ପୁରା ବହୁତ ହି ବଢ଼ିଆ, ପୁରା ନୂଆ ଡିଜାଇନରେ ଦେଖୁନ୍। ବ୍ଲାକ୍ ଆଉ ରେଡ୍‌ରେ କମ୍ବିନେସନରେ ଅଛେ, ପୁରା କଲସ କେନ୍ତା ବସା ହେଇଛେ ଦେଖୁନ୍, 10 ଇଞ୍ଚି ଧଡ଼ିରେ ଅଛେ। କାମରେ ପୁରା ଫିନିସିଂ ପାଇବେ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ, ଏଇଟା ହେଲା ତାର ବ୍ଲାଉଜ ପିସ୍। ଆଉ ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ବହୁତ ହି ଜବରଦସ୍ତ ଲାଗୁଛେ ଏଇ ଶାଢ଼ୀଟା। 7000 ଟଙ୍କା। ମାତ୍ର 7000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ଦେଖୁନ୍, ଏଇଟା ଟ୍ରିପଲ ସପ୍ତାରେ ଅଛେ, ଦୁଇ ଦୁଇ ଲାଇନ୍ ଦେଖୁନ୍, ଛୋଟ ଛୋଟ ସପ୍ତା ଅଛେ, ରାମା ଗ୍ରୀନ୍ ବ୍ଲୁ ଧଡ଼ି ଆଁଚଲରେ ଅଛେ। ଦେଖୁନ୍। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଆଁଚଲ। ଆଉ ଏଇଟା ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। 7200। ମାତ୍ର 7200 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, କେତେ ବଡ଼ ବଡ଼ ଶାଢ଼ୀ, କେତେ ଶସ୍ତା ଶସ୍ତା ଦାମ ମିଲି ଯାଉଛେ। ଆଉ ଷ୍ଟକ୍‌ର ଅଭାବ ନାଇଁ, ଆପଣମାନେ ବୁକିଂ କରୁନ୍, ତାଙ୍କର ଦୁକାନକେ ଆରାମସେ ଆସିକି ପାଇବା। ଆଉ ରିପ୍ଲାଏର ବି ତାଙ୍କର ଷ୍ଟାଫ୍ ଆଭେଲେବଲ୍ ଥିସନ୍ ସବୁବେଲେ, ଆପଣଙ୍କୁ ରିପ୍ଲାଏ ବି ସାଙ୍ଗେ ସାଙ୍ଗେ ମିଲିଯିବା। ଏଇଟା ଦେଖୁନ୍, ନର୍ତ୍ତକୀର ଆଁଚଲ ଅଛେ। ଏଇଟା ତାର ଦେହ। ଆଜିର ଭିଡିଓଟା ସ୍ପେଶାଲ ଭିଡିଓ ଯେହେତୁ ହେ, ସିଲେକ୍ଟିଭ ଶାଢ଼ୀ ଯେହେତୁ ଦେଖା ହଉଛେ, ଆପଣମାନେ ଟିକେ ଜଲଦି ବୁକିଂ କରବେ, ନାଇଁ ତ ତାର ଷ୍ଟକ୍ ବିଲକୁଲ ନାଇଁ ପାନ୍। ସାବିତ୍ରୀ ବ୍ରତ ସିଜନ ଯେହେତୁ ଚାଲିଛେ ଇହାଚିନି, ଆଉ ବେଶୀ ଦିନ ନାଇନ। ଆଉ ଏଟା ଦାମ 7200। 7200 ଟଙ୍କାରେ ଦେଖୁନ୍, ଆପଣମାନେ ମଗେଇ ପାରବେ। ମେହେର ଶାଢ଼ୀ ଏନ୍ତା ଗୁଟେ ଶାଢ଼ୀ ଦୁକାନ, ଯେନ୍ ଜାଗାରେ ଆପଣମାନେ ସମ୍ବଲପୁରୀ ନୁ ନେଇକରି ସବୁ ଟୋଟାଲି ଫ୍ୟାନ୍ସି ଶାଢ଼ୀ, ଏକ ସେ ଏକ କଲେକ୍ସନ, ଯେନ୍ଟା ଟାଇପର ଖୋଜୁଛନ୍ ବିହାଘରିଆ, ସବୁ କଲେକ୍ସନ ପାଇଯିବେ। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବଢ଼ିଆ ଷ୍ଟାର ସପ୍ତାର ଡିଜାଇନ ଅଛେ। ଆଉ କେତେ ପଇସା? 9100। 9100 ଟଙ୍କା ଦେଖୁନ୍, ହାଇ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ପିନ୍ଧିଥିବେ ବେଲେ ଗୁଟେ ପଚରଉଥିବେ କେନୁ ଆନିଛୁ ବୋଲି ଶାଢ଼ୀଟା, ବହୁତ ହି ଜବରଦସ୍ତ ଲାଗୁଛେ। ତାରପରେ ଦେଖମା। ଏଇଟା ଦେଖୁନ୍। ଏଇଟା ଦେଖୁନ୍, ଟ୍ରିପଲ ଷ୍ଟାର ସପ୍ତା। ଏଇଟା ଆଁଚଲ ଆସିଗଲା। ଏଇଟା ତାର ଆଁଚଲ ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। ଆଉ ତାର ବଡି ଦେଖୁନ୍। ଆମେ ତ ଭିଡିଓରେ ଲିମିଟେଡ୍ କଲେକ୍ସନ ଦେଖାମୁ, ଆପଣମାନେ ଯଦି ଆଇବେ ଦୁକାନକେ ବହୁତ ସାରା କଲେକ୍ସନ ଦେଖିପାରବେ। ଦେଖୁନ୍, କେନ୍ତା କେନ୍ତା ଶାଢ଼ୀ ଦେଖୁନ୍ ବାହାରୁଛେ, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିବ। 10,500। 10,500 ଟଙ୍କାରେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଅନଲାଇନ ମଗାବେ, ଅଫଲାଇନ ବି ତାଙ୍କର ଦୁକାନକେ ଆସି ପାରବେ। ଅଫଲାଇନ ତାଙ୍କର ଦୁକାନର ଆଡ୍ରେସ ହେଲା ସମ୍ବଲପୁର ଗୋଲ ବଜାର, ଗୋଲ ବଜାର ଦୁର୍ଗା ମନ୍ଦିର ଯେନ୍ ଅଛେ, ବହୁତ ହି ଫେମସ ଦୁର୍ଗା ମନ୍ଦିର। ସେ ଦୁର୍ଗା ମନ୍ଦିର ଲେଫ୍ଟ ସାଇଡ୍ ରାସ୍ତାଟା ଯାଇଛେ, ସେ ପାଖେ ହିଁ ଅଛେ। ଲେଫ୍ଟ ସାଇଡ୍ ବେଲେ ଆପଣମାନେ, ଲେଫ୍ଟ ସାଇଡ୍ ବେଲେ କେନ୍ ଆଡ଼େ ଦାଦା ପଡ଼ବା, ଏଟା ରାସ୍ତା ଟିକେ ଡାଇରେକ୍ସନ ବତେଇ ଦଉନ୍। ଯେନେ ରାସ୍ତା ଉପରେ ପନିପରିବା ଯେନ୍ ବିକ୍ରି ହେସି, ଡେଲି ମାର୍କେଟରେ। ଡେଲି ମାର୍କେଟ, ବୈଦ୍ୟନାଥ କାଣା ଗୁଟେ କହୁଥିଲେ? ବୈଦ୍ୟନାଥ ଛକ ଆଡ଼କେ ଆସୁଛେ। ବଜାର ଛକ, ବୈଦ୍ୟନାଥ ଛକ କେ ଯିବାର ଯେନ୍ ରାସ୍ତା ମଝିନୁ ହିଁ ଦୁକାନ ଅଛେ। ମଝିରେ ଜଷ୍ଟ ମିଡିଲ, ୱାକିଂ ଡିଷ୍ଟାନ୍ସ ହେ। ୱାକିଂ ଡିଷ୍ଟାନ୍ସ। ଆର୍ ଯଦି ବି ଫିର୍ ବି ଯେନ୍ ମାନେ ଜାନି ନାଇଁ ପାରବେ, ନମ୍ବର ଯେନ୍ ଦିଆ ହେଇଛେ, ସେଠିକେ କଲ୍ କରିବେ ବେଲେ ନିଜେ ଯାଇକି ରିସିଭ କରି ରିସିଭ କରିକି ଆନି ପକାମ। କାଏଁ ବେଲେ ବହୁତ ଦୁକାନ ଅଛେ, ଆପଣମାନେ କନଫ୍ୟୁଜ ହେଇଯିବେ, ଯେନ୍ ମାନେ ବାହାରୁ ଆସବେ, ସେଥିର୍ ଲାଗି ଆପଣଙ୍କୁ କହି ଦିଆ ହଉଛେ, ଯେନ୍ ମାନେ ତ ଜାନିଛନ୍ ଅଲରେଡି, ସେ ତାଙ୍କର ଦୁକାନ ଯାଉଛନ୍। ଦେଖୁନ୍, ଏଇଟା ତାର ଆଁଚଲ। ଏଇଟା ଦେଖୁନ୍, ଆଁଚଲ। ଆଁଚଲ ବି ଦେଖୁନ୍, ବହୁତ ହି ସୁନ୍ଦର ଡିଜାଇନଟେ ଅଛେ। ଏଇଟା ମାଛର ଅଛେ। ଆଉ ବଡି ଦେଖମା, ବଡିରେ ଦେଖମା ମାଛ ଆଉ ଷ୍ଟାର ସପ୍ତାର କମ୍ବିନେସନ ଅଛେ। ଏନ୍ତା ଶାଢ଼ୀ ତ ପହଲା ଥର ଦେଖବାର୍ ଲାଗି ମିଲୁଛେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆଉ ମଝିରେ ବି ଦେଖୁନ୍ ମାଛ ଷ୍ଟାର ସପ୍ତା। ଆଉ ବହୁତ ବଟରଫ୍ଲାଏ ଅଛେ, 10,600। 10,600 ଟଙ୍କାରେ ଦେଖୁନ୍, ହାଇ କ୍ୱାଲିଟି ବାଲା, ପୁରା ସୋରୁମ କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍। ତାଙ୍କର ଦୁକାନରେ ପୁରା ସୋରୁମ ନୁ ହିଁ ଦେଖୁଛନ୍। ତାରପରେ ଦେଖୁନ୍ ଟ୍ରିପଲ ଷ୍ଟାର ସପ୍ତା, ଭାଇରାଲ ଡିଜାଇନ ଦେଖୁନ୍ ଏଇଟା। ଏଇଟା ଆଁଚଲ ଆସିଗଲା। ଏଇଟା ଆଁଚଲରେ ବି ଦେଖୁନ୍ ଟ୍ରିପଲ ଷ୍ଟାର ଅଛେ, ପୁରା ସେଡେଡରେ ଅଛେ ଟିକେ। ଆଉ ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍ ଟ୍ରିପଲ ଷ୍ଟାର ସପ୍ତା, ପ୍ରିମିୟମ କ୍ୱାଲିଟିର ଅଛି। 11,000 ଟଙ୍କା ପଡ଼ବା। 11,000 ଟଙ୍କା, ବହୁତ ହି ଲକ୍ଜୁରିୟସ୍ ଲାଗବା ପିନ୍ଧିଥିବେ ବେଲେ, ଗୁଟେ ଅଲଗ ହି ଲେଭେଲ ଲାଗବା ଏଇଟା। ମାନେ ଆପଣମାନେ ଯଦି ନଉଛନ୍ ବେଲେ ଦେଖୁନ୍, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ଟିକେ ବୁକିଂ କରବେ। ଲିମିଟେଡ୍ ଷ୍ଟକ୍, ଲିମିଟେଡ୍ ଟାଇମ୍ ଲାଗି ସାବିତ୍ରୀ ବ୍ରତ ସ୍ପେଶାଲ। ଦେଖୁନ୍, ତାରପରେ ଦେଖୁନ୍ ଏଟା ଟ୍ରିପଲ ସପ୍ତା, ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ, ଏଇଟା ହେଲା ତାର ବ୍ଲାଉଜ ପିସ୍‌ଟା। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ, ବହୁତ ହି କ୍ୱାଲିଟି ଦିଶୁଛେ। ଏଟା ଦାମ କାଣା ଆସବା? 10,000। 10,000 ଟଙ୍କା। ଦେଖୁନ୍, ପୁରା ନୂଆ ଡିଜାଇନ, ଯେନ୍ ମାନେ ବି ପିନ୍ଧିଥିବେ, ପଚରଉଥିବେ କେନୁ ଆନିଲୁ। ଦେଖୁନ୍, ପୁରା ନୂଆ ଡିଜାଇନର ଶାଢ଼ୀ, 10,000 ଟଙ୍କା। ତାରପରେ ଦେଖମା। ଏଇଟା ଗୁଟେ ଦେଖୁନ୍। ଏଇଟା ବି ଦେଖୁନ୍, ଡବଲ ସପ୍ତାରେ ଅଛେ। କେତେ ବଢ଼ିଆ ଦେଖୁନ୍, ଗ୍ରୀନ କଲର, କଲର ମାନେ ଦେଖୁନ୍, ଫିନିସିଂ ଦେଖୁନ୍ ଶାଢ଼ୀର। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ, ଏଇଟା ହେଲା ତାର ବ୍ଲାଉଜ ପିସ୍, ଏଇଟା ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ, ବହୁତ ହି ଜବରଦସ୍ତ ଲାଗୁଛେ। ଦେଖୁନ୍ ଶାଢ଼ୀଟା ବହୁତ ହି ବଢ଼ିଆ ଖାସ୍ ଦିଶୁଛେ ଶାଢ଼ୀ। ତାର ଦାମ? 9300। 9300 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଦେଖୁନ୍, ଦେଖବାର୍ ଲାଗି ମିଲୁଛେ। ଦେଖୁନ୍, ଏଇଟା ଖାଲି ଟ୍ରେଲର ହେ, ତାଙ୍କର ଦୁକାନକେ ଯଦି ଆଇବେ ବେଲେ ଆଉ ବି ବହୁତ ସାରା କଲେକ୍ସନ ଦେଖି ପାରବେ। ଏଇଟା ତ କଟନ ଗଲା, ଏବେ ଦେଖାମା କଟନ ପାଟ। କଟନ ଶାଢ଼ୀ ଆଉ ବି କଲେକ୍ସନ ଅଛେ, ଲେକିନ୍ ସବୁ ତ ଦେଖାଲେ ବହୁତ ଲେଟ୍ ହେଇଯିବା ବୋଲି ଆମେ ଲିମିଟେଡ୍ କଲେକ୍ସନ ଦେଖେଇଛୁ। ଆପଣ ଭିଜିଟ କରି ଦେଖୁନ୍। ଏଇଟା ବାପ୍ତା ପାଟ ବି କହୁଛନ୍, ଦେଖୁନ୍, ଛଅ ଧଡ଼ିରେ ଅଛେ। ହଁ, ଦେଖୁନ୍, ଏଇଟା ଆଁଚଲ ଆସିଗଲା। ଏଇଟା ତାର ଆଁଚଲ। ଆର ଏଇଟା ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଛଅ ଧଡ଼ି ବାଲା ବାପ୍ତା ପାଟ, ଏଟାର ଦାମ କାଣା ଆସବା? 6700। 6700 ଟଙ୍କା। ଦେଖୁନ୍, ଛଅ ଧଡ଼ି ବାଲା ବାପ୍ତା ପାଟ। କେତେ ଅଛି? ତାରପରେ ଦେଖମା, ଏଇଟା ବି ଦେଖୁନ୍, ସେମ୍ ଡିଜାଇନ ହେ। ନା, ଡିଜାଇନ ଅଧିକା ଅଛେ ଦିଦି, ଏଟା ବି ବଢ଼ିଆ କାମ ହେଇଛେ। ଦେଖୁନ୍। ଆଉ ଫିନିସିଂ ଲାଗୁଛେ, ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟ ଉପରେ ଏଟାର କାମ ଅଛେ। ଏଟା କ୍ୱାଲିଟି ଟିକେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଏଟା ବି ବହୁତ ବଢ଼ିଆ ଚଲୁଛେ, ବାପ୍ତା ପାଟ। ଏଟା ଦେଖିଲେ ତାର ଆଞ୍ଚଲ। ଆର ତାର ବଡି ଦେଖୁନ୍, ବହୁତ ହି 7200। ମାତ୍ର 7200 ଟଙ୍କାରେ ଦେଖୁନ୍, ଆପଣମାନେ ମଗେଇ ପାରବେ, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ତାରପରେ ଦେଖୁନ୍, ଏଟା ଦେଖୁନ୍, ମାଛ ଧଡ଼ି ଉପରେ ଅଛେ। ହଁ, ଦେଖୁନ୍। ଛଅ ଧଡ଼ି ଉପରେ ଅଛେ, ଦେଖୁନ୍। ରେଡିୟମ କଲର ଚାର୍ଟରେ ଅଛେ। ଏଟା ଆଞ୍ଚଲ ଆସିଗଲା। ଏଟା ଦେଖୁନ୍, ଆଞ୍ଚଲ ବି ଦେଖୁନ୍, ପୁରା ଚମକୁଛେ। ଆର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା, ଆପଣମାନେ ନେଇ ପାରବେ। 6600। 6600 ଟଙ୍କା ଦେଖୁନ୍, ଛଅ ଧଡ଼ି ବାଲା ବାପ୍ତା ପାଟ ଶାଢ଼ୀ ଆପଣମାନେ ନେଇ ପାରବେ। ତାରପରେ ଦେଖମା, ଏଟା ଦେଖୁନ୍, ଡବଲ ଧଡ଼ିରେ ଅଛେ। ନୂଆ କଲର କମ୍ବିନେସନ ଅଛେ ଏଟା। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆଞ୍ଚଲ ଆସିଗଲା। ଆର ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ପୁରା 6000 ଟଙ୍କା। 6000 ଟଙ୍କା ଦେଖୁନ୍, କେତେ ବଢ଼ିଆ ପୁରା ଡବଲ କଲର ଦେଖୁନ୍, ଗୁଟେ ସାଇଡ୍ ନୁ ଗୁଟେ କଲର ଦିଶବା, ବହୁତ ହି ସୁନ୍ଦର କଲେକ୍ସନ। ତାରପରେ ଦେଖମା। ଏଟା ଟିସୁ। ଟିସୁ କଲେକ୍ସନ ଦେଖୁନ୍। ଟିସୁ କଟନ। ବାପ୍ତା ଟିସୁ କଟନ, ଏଟା ଟିସୁ କଟନ, ଏଟା ଦେଖୁନ୍। ପିନ୍ଧିଦେବେ ବେଲେ ସେ 25-30 ହଜାର ଟଙ୍କା ଫୁଲ ଟିସୁ ପିନ୍ଧଲା ଲେଖା ଲାଗବା। ଆର ପ୍ରାଇସରେ ବହୁତ କମ୍ ହି ଆସବା ଦେଖୁନ୍। ଏଟା ଦେଖିଲେ ଆଞ୍ଚଲ। ଆର ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ତାର ଦାମ ପାଟର ଲୁକ୍ସ ଆସବା। 12,000 ଟଙ୍କା ଏଟା। ମାତ୍ର 12,000 ଟଙ୍କା ଦେଖୁନ୍, ପାଟର ପୁରା ଫୁଲ, ସେ ଫୁଲ ଟିସୁରେ ଯେନ୍ତା ଆସି, ଏନ୍ତା ଲୁକ୍ସ ଆସବା। ଏଟା ଟିସୁ କଟନ କୁହାଯାଏସି। ଏଟା ମାଛ ବର୍ଡର। ଏଟା ମାଛ ବର୍ଡରର ଟିସୁ କଟନ ଏଟା। ଛଅ ଧଡ଼ି ଉପରେ ଅଛେ। ଏଟା ସେ ଫୁଲ ଟିସୁ ଲେଖା ପୁରା କାମ ହେଇଛେ। ଦେଖୁନ୍, ଏଟା ହେଲା ଆଞ୍ଚଲ। ଆର ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଏଟା 12,500। ଦେଖୁନ୍, ଏଟାର ଦାମ 12,500। 12,500 ଟଙ୍କା। ଇତାର ଆରୁ ବି ଭେରାଇଟିଜ ଅଛେ, ଭିଡିଓ ଲମ୍ବା ହେଇଯାବ ବୋଲିକରି ଆମେ ଶୋ ନାଇଁ କରବା। ସବୁ ଲିମିଟେଡ କଲେକ୍ସନ ଦେଖା। କଲେକ୍ସନ ତ ଦେଖୁନ୍, ତାଙ୍କରନୁ କେତନି କେତେ ଅଛେ, ଲେକିନ୍ ସବୁ କଲେକ୍ସନ ଆମେ ଗୁଟେ ଭିଡିଓରେ ଦେଖାବାଟା ପସିବଲ ହିଁ ନାଇଁ ସେ। ଆର ଭିଡିଓ ଲମ୍ବା ହେଇଗଲା ବହୁତ, ବହୁତ ତମେ ଲମ୍ବା ହେଇଗଲା, ଆପଣମାନେ ବୋର ହେଇଯିବେ। ସେଥିର୍ ବୋଲି ଦେଖୁନ୍, ଆମେ ଲିମିଟେଡ କଲେକ୍ସନ ଦେଖେଇଛୁ। ଆପଣମାନେ ଯେତ୍କି ଜଲଦି ହେବା ତାଙ୍କ ଦୁକାନକେ ଆସିକରି ସବୁ କଲେକ୍ସନ ନିଆ ନିଆ ବାଛି ବାଛି ନେଇ ପାରବେ। ଆର ଯଦି ବି ଯେନ୍ମାନେ ଆସି ନାଇଁ ପାରନ୍, ଭିତରୁ ଯଦି ଆପଣଙ୍କୁ ଯେନ୍ସିଟା ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆପଣ ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବି ଅର୍ଡର କରିପାରବେ। ଆଉ ଯେନ୍ମାନେ ବି ଆସୁଛନ୍ ତାଙ୍କ ଦୁକାନ, ତାଙ୍କ ଦୁକାନର ଆଡ୍ରେସ ଫେରିଆ କହିଦଉଛେ, ସମ୍ବଲପୁର ଗୋଲ ବଜାର, ମେହେର ଶାଢ଼ୀ ଦୁକାନର ନାଁ ବି ସୋର ରଖିଥନ୍, ଆଉ ଲ୍ୟାଣ୍ଡମାର୍କ ବି ସୋର ରଖିଥନ୍। ସମ୍ବଲପୁର ଗୋଲ ବଜାର ପୁରା ଦୁର୍ଗା ମନ୍ଦିର ପାଖେ ପାଖେ ହିଁ ଦୁକାନ ଅଛେ। ଯେନ୍ମାନେ ବି ରାସ୍ତାଘାଟ ଜାନି ନାଇଁ ପାରଲେ, ଆପଣଙ୍କୁ ଗୁଗଲ ମ୍ୟାପ୍‌ର ବି ଲୋକେସନ ପଠେଇ ଦିଆହେବା, ଆପଣମାନେ କଲ୍ କଲେ ବି ଆପଣଙ୍କୁ ରାସ୍ତାର ଗାଇଡେନ୍ସ ବି କରି ଦିଆହେବା। ଆଉ ଯଦି ବି ନାଇଁ ଜାନି ପାରଲେ, ଆପଣଙ୍କୁ ନିଜେ ନିଜେ ରିସିଭ୍ କରି କରି ଆନବାର ବି ସୁବିଧା ଅଛେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର ଚ୍ୟାନେଲକେ ପହଲା ଥର ଜାନବେ ସବସ୍କ୍ରାଇବ୍ କରୁନ୍। ଏଇ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫେର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ। ନମସ୍କାର।